ଜୟ ଜଗନ୍ନାଥ ସାଙ୍ଗମାନେ। ଦେଖ, ଆଜି ମୁଇଁ ଘାଣ୍ଟ ତରକାରୀ ବନାମି। ବୁରବୁଟି, ମାଖନ୍, ଆଲୁ, କାଙ୍କଡ଼, ଚଣା, ଟମାଟୋ ସବୁ ମିଶେଇ କରି ଘାଣ୍ଟ ତରକାରୀ ବନାମି। ଘରେ ଆମର୍ ମାନେ କହିଲେ ଯେ ଘାଣ୍ଟ ତରକାରୀ ଟିକେ ବନାବ ବୋଲିକିନା। ମସଲାକେ ଭାଜିଦେନି। ଦେଖ, ହଲ୍ଦି ଗୁଣ୍ଡ ଲଗେଇଦେନି, ମସଲା ଗୁଣ୍ଡ, ଇଟା ଗୁଟେ ମସଲା ଗୁଣ୍ଡ ଥିଲା ଯେ ମିକ୍ସ କରି ଘରେ ବନେଇଥିନି। ତାପରେ ଇଟା ଲଙ୍କା ପାଉଡର ମିଶେଇଦେନି। ଦେଖ, ଇଟା ଭଲସେ ଘାଣ୍ଟି ଦଉଛେଁ। ତାପରେ ନିକେ ଏବେ ଦେଖ, ପାଣି ଟିକେ ଆର୍ ପକେଇଦେନି, ଟିକେ ପୁରା ପାଣି। ଘରେ ନିକେ ମିକ୍ସ ତରକାରୀ ଯେତେ ସବୁ ପନିପରିବା ଥିଲା, ସବୁକେ ମିକ୍ସ କରି ବନେଇମି ବୋଇଲି। ଆର୍ ଇଟା ଆମର୍ ମାନେ କହିଲେ ତ ବନେଇ ଦଉଛେଁ। ଦେଖ, ଟମାଟୋ ଟିକେ ପକେଇ ଦଉଛେଁ ଇଟା। ଦେଖ, ଇଟା ଟିକେ ଘାଣ୍ଟି ଦଉଛେଁ ଭଲସେ। ଦେଖ, ଇଟା ପନିପରିବାକେ ସବୁ ପକେଇ ଦଉଛେଁ। ଇଟା ଦେଖ, ଆଳୁ, ବୁରବୁଟି। ଘାଣ୍ଟ ତ ଆମର୍ ଓଡ଼ିଆ ଘରର୍ ମେନ୍ ଖାଦ୍ୟ ନା। ଘାଣ୍ଟ ନି ହେଲେ ଆର୍ କାଣା ଭଲ୍ ଲାଗ୍ସି କି? ରୁଟି ସାଙ୍ଗେ ଘାଣ୍ଟ, ଭାତ ସାଙ୍ଗେ ବି ଘାଣ୍ଟ। ଦେଖ, ଇଟା ହେଇଗଲା ନା। ଦେଖ, ଢାଙ୍କୁଣିକେ ଇଟା ଘୋଡ଼େଇ ଦେନି, ଇଟା ହେଇଗଲା। ଦେଖ, ପ୍ରସ୍ତୁତ ହେଇଗଲା ଆମର୍ ଓଡ଼ିଆ ଘରର୍ ଘାଣ୍ଟ ତରକାରୀ। ରୁଟି ବନେଇଦେନି। ଇଟା ଦେଖ, ଚିକୁକେ ଇଟା ଖାଇବାର୍ ଲାଗି ଦେଇଦେନି। ଦେଖ, ଆମର୍ ଚିକୁ ଇଟା ଖାଉଛେ, ଶୋଇବାକେ ହଉଥିଲା ନା ଇଟା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଦେଖ, ଭଲ୍ ଲାଗଲା ବେଲା।